ମା ସମଲେଇ। ଆର୍ ଆମେ ଆଜ୍ ବି ଯାଉଛୁଁ ମହୋତ୍ସବ ଦେଖି। ତ ହେଥିର୍ ଲାଗି ଆମର୍ ଚ୍ୟାନେଲ୍‌କେ ଏଇଟା ସବସ୍କ୍ରାଇବ୍ କରବ, ଲାଇକ୍ କରବ। ତ ଇନେ ବାହାରି ଗନୁ ଆମେ, ଇଟା ଆମର୍ ସବୁ ଟିମ୍ ମେମ୍ବର୍। ଆଉ ଇଛେନ୍ ଦେଖନ୍, ଇ କେନ୍ତା ସୁନ୍ଦର୍ କରି ସବୁଆଡ଼େ ଇଟା ସବୁ ବସବାରଟା ମାନେ ଆସିଛେ ଯେ, ଆଉ ବମ୍ବେ ଲଡୁ, ଇଟା ମାନେ ଯେତେ ଜିନିଷ୍ ମାନେ ଆସିଥିଲା ଯେ ପୁରା, କିଚେନ୍ ଇଟା ମାନେ ସେଟ୍ ସବୁ, କପ୍ ପ୍ଲେଟ୍ ସବୁ ସବୁ। ଇ ଭିତରେ ମୁଇଁ ତ ହେତ୍କି କିଛି ତ ନେଇ କରିପାରି ସୁଟିଂ, ହେଲେ କିଛି କିଛି କରିପାରିଛେଁ। ଯେନ୍ଟା ଦିଶୁଥିଲେ ଯେ କେନ୍ଟା ନେଇ, ଇଟା ଅରୁଣ ଜିଦ୍ଦି କଲା, ମୁଇଁ ଇଟା ବସି ବୋଲି, କାଏଲ୍ ବି ବସଲା, ଆଏଜ୍ ବି ବସଲା। ତ ଆମେ 2 ଦିନ୍ ଭିତରେ ଯାଇଥିନୁ ବୁଲି। ଆଉ ଇଟା କାଣା ଗୁଟେ ବିସ୍କୁଟ୍ ଖେଲା ଆରୁ ଇଏ କଲା। ତାପରେ ଆମେ ଇଟା ବୁଲାବୁଲି ସବୁ ଦେଖନୁ, ସବୁଆଡ଼କେ ଟିକେ ଟିକେ ଘର୍ ସଜା ସାମାନ୍ ମାନେ ସବୁ ଆସିଥିଲା। ଆରୁ ପ୍ରୋଗ୍ରାମ୍ ବି ଆମେ ହେଥିଲାଗି ଦେଖି ନି ପାରି ନା, ବୁଲାବୁଲି ଦି ଏଖା ଟାଇମ୍ ପଲେଇଗଲା। ଏ ଟେଡି ମାନେ ସବୁ ଦେଖ, ପୁରା ଯେନ୍ତା ଯେ ଚପଲ୍ ମାନେ ସବୁ ସୁନ୍ଦର୍ ସୁନ୍ଦର୍ଟା ଆସିଥିଲା, ହେଲେ କିନି ପୁରା ସବୁଥି ହାତୀ ଘୋଡ଼ା ଦାମ୍ ନା। ଇଟା ମୋର୍ ନାନୀ ଝିଅ, ସେ ବି ଇଟା ଖେମି ବେଲାକେ ଆର୍ ଥରେ ତାକେ ନେନୁ ଇ ଜାଗାକେ। ଏଟା ଜଗନ୍ନାଥ କେନ୍ତା ପୁରୁଣା ପୁରୁଣାଟା ଆନିକରି ଇଏ କରୁଛନ୍। ଆଉ ଏଇଟା ମୁଡ଼ର୍ଟା ମାନେ ସବୁ କିଛି। ଆରୁ ସବୁ ତ ଯେତେ ଜିନିଷ୍ ମାନେ ଆସିଥିଲା ଯେ କହେଲେ ସରେନି। ଆଉ ଇ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିଲେ ଲାଇକ୍ ଆଉ ସବସ୍କ୍ରାଇବ୍ ଆଉ କମେଣ୍ଟ ଟିକେ କରବେ। ମକେ ତ ଫୁଲ୍ ଲେଖା ଖୁବ୍ ପସନ୍ଦ ଲାଗ୍ସି, ତ ଇନେ ମୁଇଁ ହେଥିଲାଗି ଭିଡ଼ିଓ ଟିକେ କରିନେଲି। ଆରୁ କେତେ ନି କେତେ ଆସିଥିଲା, ହେଲେ ଖୁବ୍ ଦାମ୍, ଛି ନି ହଉଥି ପୁରା ଯେନ୍ତା ଦାମ୍ ଯେ। ଆରୁ ଘିନବ ବେଲେ ଏଖା ଛିଅ ବଲନ୍ ଆର୍ କହନ୍। ଯେତେ ଜିନିଷ୍ ଆସିଥିଲା ଯେ ପୁରା ଭଲ୍ ଲାଗଲା ଫିର୍ ବି ନା, ଏଇଟା।